ଫାଇନାଲି ଷ୍ଟାର୍ଟ ହେଇଗଲା ଆମର୍ ଟପ୍ ଫ୍ଲୋରର ୱାଲ୍ ଜୁଡ଼େଇ। ଘରେ ଆଜି ବ୍ରେକଫାଷ୍ଟରେ ବନିଥିଲା ଓଟ୍ସର ଚିଲା, ଆଉ ଏଟା ବହୁତ ହେଲ୍ଦି ଏ। ଆପଣମାନେ ଯଦି ବନେଇ ଜାନବେ ବେଲେ ବହୁତ ବଢ଼ିଆ ଟେଷ୍ଟ ବି ଲାଗ୍ସି। अच्छा, हमको सिखा रिया है? ତ ଏଟା କିଏ କିଏ ବନେଇ ଜାନସନ୍ ଯେ କମେଣ୍ଟରେ ବତାବେ। ठीक है। ଫେର୍ ଉପରକେ ଆସିକରି ଦେଖଲି ଯେ ସିଢ଼ି ଘରର ୱାଲ୍ ଜୁଡ଼େଇ ହଉଥିଲା। ତ କାମ ଧାମ ତ ଏନ୍ତା ଚାଲିଥିବା ଭାବଲୁ, ଆଉ ସୁମି, ମୁଇଁ ଆଉ ଶ୍ରେୟାନ କରି ବାହାରି ଗଲୁ ମାର୍କେଟ। ଆଚ୍ଛା। ଶ୍ରେୟାନ ଯେନ୍ ରହେସି ସେ ହଷ୍ଟେଲର ପାଣିରେ ତାର ସ୍କିନର ଇନଫେକ୍ସନ ହଉଛେ ଯେ ଆମେ ଆସିଗଲୁ ଏ କ୍ଲିନିକକେ ତାର ଚେକଅପ୍ କରାବାର ଲାଗି। ସେଟା ସାରିକରି ଫେର୍ ଆମେ ପଲେଇ ଆସଲୁ ଟ୍ରେଣ୍ଡ, ଆଉ ଇନ ଶ୍ରେୟାନର ଲାଗି କିଛି ସପିଂ କରବାର ଥିଲା। ଆଉ ଇନ ଯାହା ବିଲ୍ ବନଲା ସବୁ ସୁମି ଦେଲା। ଫେର୍ ଘରକେ ଆସଲୁ ଆଉ ଶ୍ରେୟାନ, ମୁଇଁ ଆଉ ପ୍ରାପ୍ତି ବସିକରି ଲଞ୍ଚ କଲୁ। ଟିକେ ରେଷ୍ଟ ନେଲା ପରେ ଫେର୍ ଉପରକେ ଯାଇକରି ଦେଖଲି ଯେ ଆମର୍ ଟପ୍ ଫ୍ଲୋରର ଇଟା ଜୁଡ଼େଇଟା ଏତ୍କି ହେଇଛେ। ମୋର୍ ଲାଗି ଆଜି ଡିନରରେ ବନିଥିଲା ଦଲିଆ ଉପମା, ଆଉ ଶ୍ରେୟାନ ଆଉ ପ୍ରାପ୍ତିର ଲାଗି ବନିଥିଲା ପୁରୀ ଆଉ ତରକାରୀ। ଆଉ ଆପଣମାନେ ଯଦି ମୋର୍ ଏ ମିନି ବ୍ଲଗଟା ଏତ୍କି ଦୂର ଦେଖଲେ ନ ବେଲେ ଫଲୋଟେ କରବାରଟା ନାଇଁ ଭୁଲବେ।